ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲସେ ଥିବ। ତ ଆଜି ଆମେ ଆନିଛୁଁ ମାଛ ଆର୍ ଚିଙ୍ଗୁଡ଼ି। ଦେଖୁନ୍ ତ, ଏଟା ଦେଖୁନ୍, ଚିଙ୍ଗୁଡ଼ି ଧୁଆ ଧୁଇ ହେଇକରି ବଛା ନିଛା ହେଇକରି ଅଛେ। ତ ଏଟା ଢାପି କରି ରଖା ହେଇଥିଲା। ଆଉ ଇଆଡ଼େ ଅଛେ ଦେଖୁନ୍, ଇଟା ମାଛ ମୁଣ୍ଡଟେ ଗୁଟେ ନେଇଗଲା ବିଲେଇ। ତ ଏଠାକେ ବି ଢପା ହେଇଛେ ଦେଖୁନ୍ ଏନ୍ତା କରି। ତ ଇଆଡ଼େ ଏଇଟା ହଉଛେ ମାଛ ଛନା, ତାର୍ ପରେ ରନ୍ଧା ହେବା। ତ ଏଇଟା ଫାର୍ଷ୍ଟ ଛାନି କରି ରନ୍ଧା ହେଲେ ଭଲ୍ ଲାଗ୍ସି। ତ ଏଇଟା ଛନା ହଉଥିଲା ଦେଖୁନ୍। ତ ଇଆଡ଼େ ଇ ମସଲାରେ, ତ ଇଆଡ଼େ ମୁଇଁ ଚିଙ୍ଗୁଡ଼ି ଭାଜୁଛେଁ ମୁଇଁ। ଦେଖୁନ୍, ପୁରା ପିଆଜ ଦେଇକରି ତାୱାରେ ଏକା ଭାଜୁଛେଁ, ଛୋଟ୍ ଛୋଟ୍ ଚିଙ୍ଗୁଡ଼ି ଏ ବେଲେ। ତ ସବୁବେଲେ ତ ଟିକେ ମଝିଆଟା ମିଲସି, ଆଜି ଛୋଟ୍ଟା ମିଲିଥିଲା। ତ ଏଇଟା ଦେଖୁନ୍, ମାଛ ବି ରେଡ଼ି ହେଇଯାଇଥିଲାନ। ତ ଖାଇ ବଇଛନ୍ ସମସ୍ତେ। ଏଇଟା ପିସେ ଅଛି ଇଥି, ଆଉ ଯେ ଶୁଖାଟା ବି ଅଛି ଇଆଡ଼େ। ଆଉ ଇଟା ମୋର୍ ଚିଙ୍ଗୁଡ଼ି ନୁହେଁ ହେବାର୍ ତାଲି ଭାଜୁଛେନ। ତ ମାଛ ରାନ୍ଧି ସାରିଲା ପରେ ଚିଙ୍ଗୁଡ଼ିକେ ଭାଜିଥିଲି ମୁଇଁ, ସେଥିର୍ ଲାଗି ଟିକେ ନୁହେଁ ଏଇଟା ବସିଛେ। ଆଉ ସମସ୍ତେ ଖାଇ ବସିଛନ୍ ବି।